ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍, ବାବୁର ଗୁଡ୍ ମର୍ଣ୍ଣିଂ ହଏ ବି ନି ହେ। ତ ସକାଲର କେତେ, 7:30 ଉପରେ ହେଇଥିଲାନ। ଆଉ ମୁଇଁ ଜଷ୍ଟ ଟିକେ ବାଗିର୍ ସକାଲୁ ଭିଡ଼ିଓ କରିଥିଲି। ତାର୍ ପରେ ହେଟା ନାସ୍ତା ପାନି କରି ସାରଲା ପରେ 8 କେତେ, 8 କେତେ ହଉଛେ ଗା? 10 ନି ହେ ବଜେ, ବାବୁକେ ସ୍କୁଲ ଛାଡ଼ି ଆସଲିନ। ଆଉ ତାର୍ ପରେ ମୋର୍ ନାସ୍ତା ପାନି ଯେନ୍ଟା ବି କରବାର୍ ଥିଲା କଲି, ଆଉ ମଜା ଧୁଆ କରିକରି ଭିଡ଼ିଓ ଏଡ଼ିଟ୍ କରିକରି ପୋଷ୍ଟ କଲି। ତାର୍ ପରେ ଫେର୍ ଇଟା ନୂଆ ବୁତାଟେ ଷ୍ଟାର୍ଟ କରିଛେଁ। ନୂଆ ବୁତା କହେଲେ କାଣା, ଆମର୍ ହାଉସ୍ ୱାଇଫ୍ ମାନକର୍ ତ ସେମ୍ ବୁତା ହିଁ ଥିସି। ତ କାଲ୍ ରୁମ୍କେ ସାରିଛେଁ। ରୁମ୍କେ ସାରଲା ପରେ ମୋର୍ ସବୁ ଗୁତି ବାକି ବୁତା କାମ୍ ମାନେ ବାଞ୍ଚିଛେ, କିଚେନ୍, ହଲ୍, ବାଥରୁମ୍। ବାଥରୁମ୍ ନା କହେଁ, ଷ୍ଟୋର୍ ରୁମ୍ କହେଲେ ଚଲବା। ବାଥରୁମ୍ ତେ ବହୁତ ସାରା ସାମାନ ଭରି ଦେଇଛେଁ ବେଲେ କିନି ସେଟା ସବୁକେ ଟିକେ କ୍ଲିନ୍ ଫ୍ଲିନ୍, ସଜ ବାଜ, ଟିକେ ସେଟିଂ କରବାର୍ କେ ଲାଗ୍ସି। ଏନି ଟାଇମ୍ ଗୁଟେ ହିସାବରେ ଥିଲେ ବି ଘର୍ ଦୁଆରଟା ଭଲ୍ ନା ଲାଗେ ନା, କେବେ କେବେ ଚେଞ୍ଜ ବି କରବାର୍ କଥା। ତ ଏଟା ମୁଇଁ ଚେଞ୍ଜ ବସି ତ ଟିକେ ଝୋଲା ମଟା ସଫା କରବାର୍ ଥି ଲାଗିଛେଁ। ବହୁତଟେ ଝୋଲା ହେଇଯାଇଥିଲା, ଯାହାକେ କହେସନ୍। ମୁଇଁ ହାଲାକି ଥରେ ସଫା କରିକରି ଯାଇଥିଲି ଯେତେବେଲେ ଘର୍ ଗଲି ନା, ତ ଆପଣମାନେ ବ୍ଲଗ୍ ଥି ଦେଖି ବି ଥିବେ। ତ ରକ୍ଷାବନ୍ଧନର ପହଲେ ଅଧା ସଫା କରିକରି ଯାଇଥିଲି ବେଲେ ବହୁତ ଜ୍ୟାଦା ନାହିଁ, ବହୁତ କମ୍ ଅଛି। ବହୁତ ସେ ଥର ଯେନ୍ ହିସାବରେ ହେଇଥିଲା, ହେ ହିସାବରେ ନାଇନ, ବହୁତ କମ୍ ଅଛେ, କଣ୍ଟ୍ରୋଲରେ ଅଛେ। ତ ଦେଖୁନ୍, ଇଟା ସ୍ଲାବ୍ ଉପରକେ ବନ୍ଧେଇଛେ ନା, ତ ଏନ୍ତା ସେ ଧୁଇଲ୍ ମାଟିଟା ଏନ୍ତା ପଡ଼ିଛେ। ତ ମୁଇଁ ଭାବୁଛେଁ ହେଟା କେନ୍ତା କଲେ ସେଟିଂ ହେତା ଯେ ତାର। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁ ମସ୍ତ ଥିବେ। ଆମେ ବି ବଢ଼ିଆ ଅଛୁ। ଆମର ଚ୍ୟାନେଲ୍ ନୀଲମ ଭିଲେଜ ବ୍ଲଗ୍ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ଆଧା କାମ ହେଇଛେ, ଟିକେ ଟିକେ କରି ସବୁ କାମ ମାନେ ହଉଛେ। ସକାଲୁ କପଡ଼ା ଲତା ଥୋଡ଼େ କାଚିଥିଲି, ଥୋଡ଼େ କହେଲେ କାଏ, ଯେନ୍ଟା ବି ବଚିଥିଲା ଶାଢ଼ୀ ଫାଢ଼ୀ, ସେମାନଙ୍କୁ ଧୁଇ ଦେଇଥିଲି, ଯେନ୍ଟା କି ଶୁଖିଗଲାନ। ତ ଏଟା ନେଇଯିମି ବୋଲି ଛତ ଉପରକେ ଆସିଛେଁ। ତ ଟାଇମ୍ କେତେ ହଉଛେ ଜାନିଛନ୍? 11 ଉପରେ ହେଲାନ। ବାବୁ ସ୍କୁଲ ଯାଇଛେ, ତାକେ ବି ନେଇ ଯିବାର ଅଛେ। ତ ଫଟାଫଟ ଖାନା ବି ବନାବାର ଅଛେ। ତ ମସଲା ଜଷ୍ଟ ଟିକେ ବାଗିର୍ ବାଟବାର ଥିଲା ମତେ, ତ ସେ ମସଲାଟା ଗ୍ରାଇଣ୍ଡର ଥି ନା ବଟେ, କମ୍ ହେଇଗଲେ ହେନ୍ତା ହେସି କି ନା, ନା ବଟେ ବେଲେ ମୁଇଁ ଛତ ଉପରକେ ଆସି ଯାଇଥିଲି ସିଲେ ବାଟବାର ଲାଗି। ତ ହେ ସାଙ୍ଗେ ଭିଡ଼ିଓ ଟିକେ କରି ଦଉଛେଁ। ଯେନ୍ କପଡ଼ା ମାନେ ଶୁଖି ଯାଇଛେ ନା, ସେଟା ମାନକୁ ନେଇଯିମି ବୋଲି ସଖଲୁଛେଁ। କାହିଁକି ବର୍ଷା କେତେବେଲେ ହେବା ଯେ ସୋର୍ ନାଇନ। କେତେ ନି କେତେ ଖରା କରୁଛେ ଆଜକା, କାଲ୍ କେତେ ନି କେତେ ବର୍ଷା ହେଇଛେ। ତ ଦେଖୁନ୍, ବାଦଲ ବି କ୍ଲିନ୍ ଦିଶୁଛେ, ଆଉ ଦୁଇ ଚାରିଟା କପଡ଼ା କାଚି ଦେଲେ ପଛେ ସାର୍ ମାର୍ ହେବା। ସର୍ଫ ନା ଥାଇ ମୋର୍ ପାଖେ, ଖତମ୍ ହେଇଯାଇଥିଲା। ତ ମୁଇଁ ତ ନା ଆନି, ଘରୁ ଲେ ସରଫ ନା ଆନନ୍ କହେସନ୍ ବୋଲେ ନା ଆନି। ତ ତାର୍ ବାପାକେ କହିଥିଲି କି ଏନ୍ତା ଏନ୍ତା ଧୁଇଲ୍ ଉଡୁଛେ ଗା ସ୍ଲାବ୍ ଉପରେ କହିକରି, ବୋଲେ କହିଲେ କି ପୁଟ୍ଟି ମାରିଦେଲେ ହେଇଯିବା କହିକରି। ଲେକିନ୍ ପୁଟ୍ଟି ମାରଲା ଲୋକ୍ ପୁଟ୍ଟି ନା ମାରିଦେଲେ, ଆମେ ମାରମା କହେଲୁ ଯେ ହେଟା ବି, ଯେନ୍ କାମଟା ପଛେ ରହିଯିବା ନା, ସେଟା ରହି ହିଁ ଯାଏସି। ତ ହେନ୍ତା ରହିଯାଇଛେ ସେଟା। ତ ଏଟା ମୁଇଁ କପଡ଼ା ଲତାକେ ନେଇ ଆସିଛେଁ, କାଁଜର୍ କି କେତେବେଲେ ବର୍ଷା ହେବା ସୋର୍ ନା ଥାଏ, ଲେକିନ୍ ବର୍ଷା ନା ହେଲା କହୁନ୍ ତ। ତ ଯେତେ ଶୁଖା ଥିଲା ସବୁକେ ନେଇକରି ଇଟା ଭାଗ୍ସି କହେଲି, ଆଉ ନେଇକରି ଭାଗିଛେଁ, ଆଉ ଫେର୍ ବେଡ଼ସିଟ୍ ଗୁଟେ ଯୁଡ଼େ କାଚି ଦେଇଛେଁ। ଆଉ ଇଟା ଦେଖୁନ୍, ମୋର୍ ରେକ୍ ମାନକୁ ଖାଲି କରିଛେଁ, ତ ରେକ୍କେ ଟିକେ ଚେଞ୍ଜ କରମି ବୋଲି ଭାବିଛେଁ। ବା ଚେଞ୍ଜ କରମି ବେଲେ କାଣା କି ସେ ସେଟିଂ ଯେନ୍ ବି ବର୍ତନ ଅଛେ, ଡବା ଚୁକିଆ ଯେନ୍ଟା ବି ଅଛେ, ସବୁ ଚେଞ୍ଜ କରବାର୍ କେ, ମତଲବ ଇନୁ ସେନୁ କେନ୍ତା କେନ୍ତା ସେଟିଂ ହେଲେ ଟିକେ ଜାଗାଟା ବଡ଼୍ ଦିସ୍ବା ବୋଲିକରି। ତ ସେ କୁକର୍, ଗଞ୍ଜ, ବଡ଼୍ ବଡ଼୍ ଜିନିଷ୍ ମାନକେ ରଖବ ନା, ତ ଜାଗାଟା ବିଲକୁଲ ବି ନାଇଁ ହେବାର୍, ଇନୁ ସେନୁ ହେଇଯାଉଛେ, ପୁରା ଭରି ଯାଉଛେ ସ୍ଲାବଟା, ମତଲବ ଗ୍ୟାସ୍ ସ୍ଲାବଟା, ମତଲବ ଯେନ୍ ମୋର୍ ବର୍ନର୍ ସ୍ଲାବ୍ ଅଛେ ହେଟା। ତ ଏଇଟା ଝୁନଗା ଆଲୁକେ ଭଜା ବସେଇଛେଁ, ଆଉ ମୁନଗା ଆଲୁ ତୁନ୍ ରାନ୍ଧିଥିଲି। ତ ମୁନଗାଟା କାଁ ହେଲା ଯେ କେନ୍ତା ମୁନଗା ଥିଲା, ମୁଇଁ ତ ନିଜେ ହିଁ ଜାନି ନା ପାରଲି, ମତେ ପିତା ପିତା ଲାଗୁଥିଲା। ବାକି କାଁ କର୍ମା, ଖାଇବାର୍ ଥିଲା ବେଲେ ଖାଇବାର୍ କେ ହିଁ ପଡ଼ଲା। ଏଇଟା ଦେଖୁନ୍, ଇଭିନିଂ ହେଇଗଲାନ, କରିବନ୍ 3 ବଜୁଥିବା କାଁ, ଆଉ ଏନର୍ଜି ବୁଷ୍ଟର ଟିକେ ଲଗଉଛେଁ ଏଇଟା। ତ ବୁଷ୍ଟର କାଁ କରବ, ଜଲେବି ନେଇକରି ଆସିଥିଲି ଘରୁ, ଆପଣମାନଙ୍କୁ ନା କହିଥିନେ କାଁ କାଁ ନେଇକରି ଆସିଥିଲି। ପାପା, ହଁ, ପାପା ଦେଇଥିଲେ, ବାଲୁସାହି ଆନି ଦେଇଥିଲେ, ବାଲୁସାହି ଆଉ ଜଲେବି ଆଉ ତାର୍ ସାଙ୍ଗେ ମିକ୍ସଚର୍। ଫ୍ରେଣ୍ଡସ୍, ଟାଇମ୍ ହଉଛେ 3, ଆଉ ମୁଇଁ ଏନ୍ତା ହି ଝିତ୍ରି ମୁଡ଼ି ନ ଥିମି ଆଜକା। ଆଉ ବୁତା ଅଛେ, ଦେଖୁନ୍, ସବୁ ସାମାନ ପତରକେ ଇ ସାଇଡ଼୍ରେ ଦୁହାରି ଦେଇଛେଁ। ଇ ସାଇଡ଼୍ରେ ଦୁହାରି କରି ମଢ଼େଇ ଦେଇଛେଁ। ଯାହା ବି ଇ ରେକ୍ରେ ଥିଲା ପୁରା ଖାଲି କରିଦେଇଛେଁ। ଆଉ ଏଇଟା ସଫା କଲେ ସବୁ ଜମାମି, ଆଉ ତାର୍ ପରେ ବର୍ତନ କିଛି କିଛି ଅଛେ, ଏଟା ଦୁଇ ଚାରିଟା ଡ୍ରମ୍ ମାନେ ସବୁ ଧୁଇବି। ତ ମୋର୍ କାମ୍, କିଚେନ୍ର କାମ୍ କମ୍ପ୍ଲିଟ୍ ହେବା। ଫିର୍ ବି କିଛି କିଛି ବହୁତ ସାରା କାମ୍ ଅଛେ ଦେଖୁନ୍। ତ ଚାଲୁନ୍, ମୁଇଁ ମୋର୍ କାମ୍ ବୁତା ଫଟାଫଟ୍ କରସି, କଥାବାର୍ତ୍ତା ଲାଗଲେ ନା ହୁଏନ। କାଏଁଯେ କି ଆଜର ଦିନ ବି ଖତମ୍ ହେଇଗଲାନ, ଆମର୍ ଆଧା ବୁତା ହିଁ ହେଇଛେ, ବସ୍ ଜଲା ମଟାଟା ଯାଇଛେ, ବାକି ସବୁ ଯେନ୍ତାକେ ସେନ୍ତା ଅଛେ। ତ ମୁଇଁ ଫଟାଫଟ୍ ମୋର୍ କାମ୍ କରସି। ଏନ ମୁଇଁ ସାମ୍ପୁ ଗୁଟେ ଧରିଥିଲି, ଇ ସାମ୍ପୁ ହିଁ ଧରି ପକେଇଛେଁ, କାଣା ଚିହ୍ନି ପାରୁଥିବେ। ତ ଇ ସାମ୍ପୁରେ ହିଁ ଦେଇକିରି ତାପରେ ରେତି ରୁତା କରି ମୁଇଁ ସଫା କରିଦେସି। ତ ଚାଲୁନ୍। ତ ଇ କିଚେନ୍ର କାମ୍ ଦିନେ ଥି ନା ସରେ ଲେଖେ ଲାଗଲାନ। ପୁରା ବେଲେଟେ ତ ଖାଲି ଜଲା ମଟା ସଫା କରିଛେଁ ଉପରଟା। ଆଉ ତାର୍ ପରେ ଖାନା ବାନା ବନାବାର୍ କେ ଥିସି ନା, ଖାଲି ସଫା କରବାର୍ ଥିଲେ ନା ଆରାମସେ ସବୁ ତୁରନ୍ତ ତୁରନ୍ତ ହେଇଯାତା। ଲେକିନ୍ ଖାନା ବନାବ, ଲୋକକୁ ଖୁଆବ, ଫେର୍ ଖାଇ ସକଲେ ସବୁ ନିଜର୍ ମତଲବ୍ ଯେନ୍ ଡେଲି କାମ୍ ଅଛେ ସେ କାମ୍ ମାନେ କରବ, ତାର୍ ପରେ ଯାଇକରି ଏକ୍ସଟ୍ରା କାମ୍ କରବ, ହେନ୍ତା ହେସି। ତ ହେଥିର୍ ଲାଗି ବୋଲିକିରି ନା, ନା ହେଇପାରବାର୍ କମ୍ପ୍ଲିଟ୍ ଜଲ୍ଦି ସେ। ତ ଇଟା ଏଥି ନା ଇଚନୁ ଗ୍ୟାସ୍ଟା ଅଛେ ବେଲେ ନା ଛିଟକି ଛୁଟକା କରି କେବେ ତେଲ୍ ଛିଟକିସି, କେବେ କାଣା ହେସି, ହେନ୍ତା କରିକରି ନା ପୁରା ଚିଟ୍ ବସି ଯାଏସି। ତ ଇଟା ମୁଇଁ ତାର୍ ରେତୁଛେଁ ଭରଦର୍, ଆଉ ରେତି ସାରଲା ପରେ ଇଟା କାଁ କହେସନ୍ ଯେ, ସଫା କରା ହେଉଛେ ଗା। ତ ରେତି ରେତି କରି ସଫା କରୁଛେଁ। ମୋର୍ ମା କହୁଥିଲା କି ଯେତେବେଲେ ଦେଖଲା ନା, ତ କହୁଥିଲା କି ଏନ୍ତା ଟାଇଲ୍ସ କାଁଜେ ଲଗେଇ କହିଲୁ, ପ୍ଲେନ୍ ବାଲା ଲଗେଇ କହିଥିତୁ ଯେ ନା ଚିପକି ଥିତା, ଏଥି ଲଟକି ଯାଏସି କହିକରି କହୁଥିଲା। ତ ଏଥି ଯେନ୍ ଦର ଖଦର ଦର ଲାଇନ୍ ଲାଇନ୍ ମାନେ ଦିଶୁଛେ ନା ଆପଣମାନଙ୍କୁ, ତ ହେ ଲାଇନ୍ ଲାଇନ୍ ମାନକେ ନା ରହି ଯାଉଥିଲା, ଚିଟ୍ ମାନେ ରହି ଯାଏସି କହୁନ୍ ତ। ତ ଏଟା, ମତଲବ୍ କଣ୍ଟିନ୍ୟୁ ଗୁଟେ ରୁଟିନ୍ ଥି ଥିବ, ଦିନେ 8 ଦିନ, 15 ଦିନ, ମାସେ ଥି ଥରେ ଥରେ ହେଲେ, ମାସେ ଥି ହେଲେ ଥରେ ସଫା କରିଦେବ ବେଲେ ନା, ହେଟା ନା ରହିପାରେ, ନାଇଁ ହେଲେ ତ ପୁରା ଗନ୍ଦା ହେଇଯିବା। ତ ଫିର୍ ବି ବନେ ଟିକେ ଚିଟ୍ ବାହାରଲା, ମୁଇଁ ସଫା କରତ୍ କରତ୍ କରୁଛେଁ। ତ ଇଟା କିଛି ଡବା, ସେଥର ଦେଖିଥିଲି ଆପଣମାନେ, ମୁଇଁ ବହୁତ ସାରା ଡବା ବି ଧୋଇଥିଲି। ତ ବହୁ ଅଧିକତର କାମ୍ ନା ମୁଇଁ କରିଦେଇଥିଲି, ଫିର୍ ବି କିଛି କିଛି କାମ୍ ଅଛେ ନା। ତ ସେଟା ତ ସେ ତିହାର୍ ବାହାର୍ ଆଇବାର୍ ତକ୍, ମତଲବ୍ ତିହାର୍ ପଛେ ସରିଯିବା, ବୁତା କାମ୍ ନା ସରେ, ହେନ୍ତା ଏ। ତ ହେଥିର୍ ଲାଗି ନା ଏଟା ସାଫ୍ ସୁତରା, କାଏଁଟା ଯେତେ କରିଥିଲି କରିଥିଲି, ଏଛେନ୍ ଫେର୍ କରୁଛେଁ। ଆଉ ଯେନ୍ ଠେସେଇ କୁଚେଇ ହଜେଇ ହେଇଛେ ନା, ଇ ସ୍ଲାବ୍ ଉପରକେ ଚଢ଼ିଥିଲି, ଆଉ ସୋର୍ ନା କରୁଥାଇ ଉପରେ ବି ସ୍ଲାବ୍ ଅଛେ କହିକିରି, ଆଉ ଥର୍ ଥର୍ ଠେସେଇ ହେଇଛେଁ, ମୁଡ଼େ ମୁଡ଼େ ତିନ୍ ଥର୍, ଚାର୍ ଥର୍, ତିନ୍ ଥର୍ ତ ପୁରା ଠେସେଇ ହେଇଯାଇଛେଁ, କେତେ ଲଟପଟ ଥି ସମ୍ଭଲିଛେଁ। ତ କାଁ କରବ, ହେନ୍ତା ହେଇଯାଏସି। ତ ଦେଖୁନ୍, ଏନ୍ତା ତ ସେଟିଂ କରିଛେଁ, ଆପଣମାନଙ୍କୁ କେନ୍ତା ଲାଗଲା କହେବେ ଜରୁର୍। ଆଉ ଫିର୍ ଏଛେନ୍ ମ୍ୟାଟ୍ ନିହେ ପାଏ ମୁଇଁ, ଯେତେବେଲେ ମ୍ୟାଟ୍ ପାଏମି ନା, ମତଲବ୍ ଯେନ୍ ପ୍ଲାଷ୍ଟିକ୍ ବାଲା ମ୍ୟାଟ୍ ମାନେ ଆଏସି ନା, ତ ସେ ମ୍ୟାଟ୍ ଆନମି। ଆଉ ଏଥି ଫିର୍ ଥରେ ଲଗାମି, ହେତେବେଲେ ଫିର୍ ଥରେ ସେଟିଂ କରମି। ଯେବେ ବି ଆନମି, ଏଛେନ୍ ଆନଲେ କି ନା ଆନଲେ, ଏଛେନ୍ ତ ଥରକର୍ କାମଟା ନିପଟି ଯାଉ, ହେ ନା? ତ ଇଟା ଦେଖୁନ୍, ହୁକ୍ ମାନେ ଆନିଥିଲି। ତ ଛଅଟା ହୁକ୍ ଥିଲା, 40 ଟଙ୍କା ପଡ଼ିଥିଲା, ମୁଇଁ ଆନିଥିଲି ଇଟା। ତ ଇଟା ହିଁ ଟାଇଲ୍ସରେ ହିଁ ଚପକାମି ବୋଲିକିରି ଆନିଥିଲି, ମତଲବ୍ ଯେନ୍ତା କି ସ୍ପାଚୁଲା ଅଛେ, ଝରା, ଚଟୁଆ, କାଁ କାଁଟା ଥିସି ନା, ତ ସେଟା ମାନେ ଜଲ୍ଦି ମିଲେ ନାଇଁ, କେନ୍ କେନ୍ ରଖିଦେଲେ, ତ ଏଥି ଟାଙ୍ଗିଦେଲେ ଫଟ୍ ଫଟ୍ ହିଟେଇକିରି କରିହେବା କହିକିରି ଇଟା ଆନିଥିଲି ଯେ ଇଟା ବିଲକୁଲ ବି ନା ଚପକିବାର୍, ଜବକି ସେ ଦୁକାନ ବାଲାକେ ମୁଇଁ କହେଲି କି, ହଁ ବେଟା, ହଁ, ଦୁକାନ ବାଲାକେ କହେଲି କି ଇଟା ଟାଇଲ୍ ଥି ଚିପକିବା ନା, ସିଓର ହେ ନା କହେଲି ବେଲେ କହେଲା କି ହେଟା ଚିପକିବାର୍ ଲାଗି ହିଁ ତ ବିକୁଛୁଁ, ବେଲେ ନା ଚପକି କରି କାହିଁ ଯିବା, ଚପକିବା ସିଓର କହେଲା। ବେଲେ ମୁଇଁ ଆନି ଆନିଛେଁ, ଦେଖଲା ବେଲେ ଟାଇଲ୍ ଥି ବିଲକୁଲ ବି ନା ଚିପକିବାର୍, ସେଟା ପଡ଼ି ଯାଉଛେ। ଚମଚ ଗୁଟେ ଲଟକାଲେ ବି ସେ ଚମଚଟା ବି ନା ଅଟକିବା, ହେ ସାଙ୍ଗେ ହୁକ୍ଟା ପଡ଼ି ଯାଉଛେ। ବେଲେ ଇ ହୁକ୍ ମାନକୁ ଆନିକରି ଦେଖୁନ୍ ମୁଇଁ ଇନ ଲଗେଇଦେଲି। ତ ଚାଲୁନ୍, ଆଜିର ବ୍ଲଗ୍ଟା ଏତ୍କି ଦୂରେ ମୁଇଁ ଏଣ୍ଡ କରିଦେସି। କାଲକେ ଫେର୍ କାଁ କାଁ ବୁତା କାମ୍ ହେବା ଯେ ବତାମି ଆପଣମାନଙ୍କୁ, ଠିକ୍ ଅଛେ? Bye bye, take care, see you, ଭଲସେ ଥିବେ।